ହାଏ ଫ୍ରେଣ୍ଡସ୍, ରାଧେ ରାଧେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? Welcome back to my channel Divyanshi Sambalpuri vlog. ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ ଆଉ ଆମେମାନେ ବି ବହୁତ ହି ଭଲ୍ ଅଛୁଁ। ଆଉ ଆଜ୍ ତ ହଉଛେ ସାବିତ୍ରୀ ଅମାବାସ୍ୟା ଆଉ ମୁଇଁ ପିନ୍ଧିଛେଁ ଇ ଶାଢ଼ୀଟା, ଆଜିକା କଟନ୍ ଏ ଆଉ ମା ଆନିଥିଲେ। ମୁଇଁ ଭାବୁଥିଲି ଅଲଗା ଶାଢ଼ୀଟେ ପିନ୍ଧମି, ବାକି କିନି ମା କହିଲେ ଇଟା ଆନିଛେଁ, ଇଟା ପିନ୍ଧି ପକା କହିଲେ ବେଲେ ମୁଇଁ ଇଟା ନ ପିନ୍ଧିଦେଲି। ତ ଆଜ୍ କେତେ ତ ଗରମ ଲାଗୁଛେ ନା, ବାକି କାଁ କର୍ମା, ପୂଜା ତ କରି ଲାଗ୍ବା। ତ ଇଟା ମୁଇଁ ବାହାରି ପଡ଼ଲି ମନ୍ଦିର୍ ଯିବାର୍ ଲାଗି, ଆଉ ଇଥିରେ ଯୁଗରେଇ ଦେଇଛେଁ ମୁଇଁ ମୋର୍ ସବୁ ସାମାନ। ଆଉ ବେବି ସାନ୍ ଅଛେ ନା, ହେଥିର୍ଲାଗି ମୁଇଁ ଆଜିକା ଟିକେ ଜଲ୍ଦି ମନ୍ଦିର୍ ଯାଉଛେଁ, ହେଥିର୍ଲାଗି ଆଉ ଜଲ୍ଦି ପୂଜା କରିକିରି ପଲେଇ ଆସ୍ମି। ମନ୍ଦିର୍ ଯାଇକିରି ପୂଜା ପାଠ ତାର୍ ପରେ ଷ୍ଟାର୍ଟ କଲୁଁ। ଆଉ ମୁଇଁ ଭଏସ ଓଭର ଦେଲା ବେଲେ ମୋର୍ ବେଟା ଇନ ବସିକିରି ଖେଲୁଛେ, ଚିଲଉଛେ ହେଥିର୍ଲାଗି। ଆଉ ଦେଖୁନ୍ ଆମେ କେନ୍ତା ପୂଜା କଲୁଁ ଯେ। ଆଉ କହେମି ଇ ଜାଗାରେ କିନି ବହୁତ ହି ଭିଡ଼ ହେସନ୍, ବାକି ଆମେ ସକାଲୁ ଯାଇଥିଲୁ ନା, ହେଥିର୍ଲାଗି କିନି ବେଶୀ ଭିଡ଼ ନାଇଁ ଥାଇ ଇ ଜାଗାରେ। ବହୁତ କମ୍ ହି ଲୋକ୍ ଥିଲେ। ଇନ ସେ ନାନୀ ଘରେ ଅଛନ୍ ଆଉ ତାଙ୍କର୍ ବହେନ୍ ସମସ୍ତେ ଇନ ଅଛୁଁ। ହେଟା ପୂଜା କଲୁଁ। ଆଉ ବହୁତ ଲୋକ୍ ଦେଖ ଇ ସାଇଡ୍ରେ କିନି, ଲେଫ୍ଟ ସାଇଡ୍ରେ ଦିଶୁଛେ ଗଡୁ ମାନେ ଯେନ୍ ଅଛେ ଆଉ ହେନ ପଟି ମାନେ ପକେଇଛନ୍। ଇ ଜାଗାରେ ଉପର୍ ଯେତେ ଭିଡ଼ ହେସି ଆଉ ହେନ ସାମ୍ନାରେ ମୋର୍ ଦେଖ ସେ ସାଇଡ୍କେ ଦିଶୁଛେ ମଣ୍ଡପ ଭିତରେ ଯେନ୍ କେତେ ଦରି ରଖା ହେଇଛେ ଯେ ହେ ଦରି କିନି ପୁରା ସବୁ ଭାଉଁରି ପକା ହେଇସି ଆଉ ବହୁତ ହି ଲୋକ୍ ଜମା ହେସନ୍ ଇନ। ବେଲେ ଇଟା ଆମେ ସୁନ୍ଦରଗଡ଼ର କିନି ରିଜର୍ଭର ମନ୍ଦିର୍ ନିକେ ଯାଇଥିଲୁ। ଇନ ବରଗଛ ଅଛେ, ଶିବ ମନ୍ଦିର୍ ଅଛେ ଆଉ ସାମ୍ନାରେ ବରଗଛ ଅଛେ, ତ ଇଠାନେ ପୂଜା କରସୁଁ। ତ ମୁଇଁ ଯେତେବେଲେ ଫାର୍ଷ୍ଟ ଟାଇମ୍ କରିଥିଲି, ନିନି ନା ହେଇତେନ ତାର୍ ଆଗରୁ, ମାନେ ଆମର୍ ମ୍ୟାରେଜ୍ 3 ବରସ୍ ହେଲା, ବେଲେ ଏଇଟା 3 ବରସ୍ କଲା ବେଲେ ଫାର୍ଷ୍ଟ ବରସ୍ ଏକ୍ଚୁଆଲି କାଣା ହେଲା ଯେ ନାଇଁ କରିଥାଇ, ନାଇଁ କରନ୍ ବୋଲିଥିଲେ। ତାରପରେ ସେକେଣ୍ଡ ଥର 4 ନମ୍ବର ଥର ଏଇଟା ପଡ଼ଲା, ତ ହେଥିର୍ଲାଗି ବେଲେ ସେକେଣ୍ଡ ଥର ଥି, ତାରପରେ ମୁଇଁ କରିଥିଲି, ତ ଇଠାନ୍କେ ଆସିଥିନୁ। ଆଉ ଥାର୍ଡ ଯେତେବେଲେ ଫେର୍ ଥରେ ପଡ଼ଲା, ହେତେବେଲେ ନିନି ହେବାର୍ ମାସେ ବାଗିର୍ ହଉଥିଲା, ମାସେ କି ମାସେ ଆଉ କେତେ ଦିନ ହଉଥିଲା ହେନ୍ତା, ବେଲେ ନାଇଁ କରି। ଆଉ ଇ ବରସ୍ ବେଲେ ହେନ୍ତା ତ ବେଶୀ ଛାଡ଼େଇ ନାଇଁ ହେସି, ବେଲେ ଚଢ଼େଇ ଦେଇଥିଲି, ବେଲେ ଏଇଥର କରି ପକାଲି ଇଟା। ଆଉ ହେଥିର୍ଲାଗି ଲେଟ୍ ତକର୍ ଫିର୍ ଅଟକି ନାଇଁ ହଏ, ଛୋଟ୍ ଅଛେ ଛୁଆ, ଆଉ ବେଶୀ ଟାଇମ୍ ତାକେ ଛାଡ଼ିକରି ଆସି ନି ହଏ, ସେ ତ ରହେ ହିଁ ନାଇଁ। ତ ହେକର୍ ଲାଗି ଏଟା ମା ଘରେ ରଖିଥିଲେ ବେଲେ ଆମେ ପଲେଇ ଯାଇଥିଲୁ ପୂଜା କରି ଏଇଟା। ବେଲେ ତାକର୍ ସାଙ୍ଗେ ମୁଇଁ ଆଇଥିଲି ଏଇଟା, ଜଲ୍ଦି ପୂଜା କରିକରି ତାରପରେ ଘର୍ ପଲାଲୁ। ବେଲେ ଇଟା ଆମେ ପୂଜା କରୁଥିଲୁ, ଭୁଲି ଯାଏସି ନା ବରସ୍କେ ବରସ୍ ମାନେ କେନ୍ତା କରସନ୍ କାଣା ଯେ। ତ ଇନ ଗୁଟେ ଆଣ୍ଟି ଜଣେ ତାମାନେ କରୁଥିଲେ, ମୁଇଁ ଦେଖି ଦେଖି ତାଙ୍କେ କଲି ପୂଜା। କାଁଜେ କି ବାହ୍ମଣ ନାଇଁ ଆସିତେ ନ ଏତେ ବେଲ୍ ତକ୍ କେ, ଆଉ ବାହ୍ମଣ ଆଏସନ୍ କିନି 11 ବଜାଡ଼େ ଆଏସନ୍। ତ 11 ବଜେନୁ ପୁରା 2 ବଜି ଯାଏସି ପୂଜା କରବାରଟା। ତ ହେତି ବେଲ୍ ତକ୍ ଛୁଆ ଛାଡ଼ିକରି ଆସିକରି କେନ୍ତା ହେଲେ କରବ? ପୂଜା କରୁଛେଁ ବୋଲି ହେଲେ ଛୁଆକେ ଏତେ ବେଲ୍ ତକ୍ ଛାଡ଼ବ କେଁ? ତ ଏଇ ସବୁ ଜିନିଷ୍ ଏ। ଆଉ ଦେଖମା, ଆର ବରସ୍ ଯେନ୍ଟା ହେବା ଫେର୍ କର୍ମା। ତ ହେଥିର୍ ଲାଗି ବୋଲିକରି ଇନ ଜଲ୍ଦି କରି ପୂଜା କରିକରି ପଲେଇ ଆସ୍ମି ବୋଲି ଆଉ ଏଇଟା ପୂଜା କରୁଥିଲି। ତ ଫେର୍ ଏଇଟା, ତାରପରେ ପୂଜା ତ ସାରି ଦେଇଥିଲି ନ, ତାରପରେ ଯେନ୍ ଏଇଟା ପରିକ୍ରମା କରି କରି ଯେନ୍ ସେନ ଯେନ୍ ମହାପ୍ରଭୁକେ ଯେନ୍ ଟିକେ ଧୁକୁଥିସନ୍ ନାଇଁ କେଁ ପିପଲ ପତର୍ ଥି, ତ ଯେନ୍ ଆଡ଼େ ଯେନ୍ତା କରସନ୍ ଗା, ତ ଇନ ହେନ୍ତା ହିଁ କରସନ୍, ତ ହେନ୍ତା କରୁଥିଲି ଏଇଟା। ଆଉ ତାରପରେ ଆମେ ହେନୁ ପୂଜା ପାଠ ସବୁ କରି ସାରଲୁ। ଆଉ ହେନୁ ସବୁ ଛିଁ ଛୁଆ କରି ତାରପରେ ଇନ ଯେନ୍ ମନ୍ଦିର୍ ଅଛେ, ଦେଖୁନ୍ ଇଆଡ଼େ ନାନୀ ମାନେ କେନ୍ତା କରୁଛନ୍, ଦେଖ ସବୁ ଜିନିଷ୍ ଇଆଡ଼େ ଚଢ଼ଉଛନ୍। ତ ହେନ୍ତା ଯିଏ ଯେନ୍ତା ପୂଜା କରସନ୍। ତ ମୁଇଁ ହେଟା ମୋରଟା ସବୁ ସାମାନ ମାନେ ରଖିଛେଁ ଆଉ ଏଇଟା ପରିକ୍ରମା କରିଦଉଥିଲି। ସାତ ଥର ପରିକ୍ରମା କରି ସାରଲାର ପରେ ତାରପରେ ମୁଇଁ ବସିକିରି ବାକି ଯାହା କରବାର ଥିଲା ପୂଜା ପାଠ ସେଟା ମାନେ ମୁଇଁ କରିଦେଇଥିଲି। ମାନେ କି ଦେଖ, ଭୋଗ ନାଇଁ ଲଗେଇଥାଇନ, ତ ସେଟା କଲି। ଆଉ ତାରପରେ ତ ବାକି ଭିଡିଓରେ ଦେଖୁଥାନ୍ ଆପଣମାନେ, ମୁଇଁ କଲି କି ନି, କେନ୍ତା କଲି, ମାନେ ଭାଏଲ୍ ମୋର୍ ଭଲ୍ସେ ନାଇଁ ହେଇଥିବା। ବାକି ସେଟା ମାନେ ଯେନ୍ମାନେ ତ ଅଛନ୍, କମେଣ୍ଟ ଦେବାର ଲୋକ୍ ତ ଅଛନ୍, କମେଣ୍ଟ ଦେବେ ଯଦି ମୋର୍ କିଛି ଭୁଲ୍ ଭାଲ୍ ହେଇଥିବା ବେଲେ। ବାକି ସବୁ ଜିନିଷ୍ ନା ମୁଇଁ ଭିଡିଓରେ ନାଇଁ ଦେଖି। ଆଉ ତାରପରେ ନଡ଼ିଆଟା ଫଟାବାର ଥିଲା, ନାଇଁ ଫଟେଇଥାଇନ। ଆଉ ଇନ ଟାଇଲ୍ ଲାଗିଛେ କିନି, ଫଟେଇଦେବା ବେଲେ ଫାଟି ଯାଏସି ସେଟା। ତାରପରେ ଆଉ ଜଣେ ଆଣ୍ଟି ଆସିଥିଲେ ଏଇଟା ପୂଜା କରବାର୍ ଲାଗି, ତାଙ୍କର୍ ସାଙ୍ଗେ କଥା ଲାଗି ଲାଗି କରି ହେଟା ଫେର୍ କେନ୍ତା କେନ୍ତା କରସୁଁ କାଣା ଯେ ପୂଜା କଲୁ। ପୂଜା କରି ସାରଲାର ବାଦ ଏଇଟା, ତାରପରେ ଏଇଟା ମୁଇଁ ଫଟାଲି ନଡ଼ିଆ। ତ ତାପନେ ମୁଇଁ ତାହାକୁ କହୁଥିଲି କି ତମେ ନ ଫଟେଇ ଦିଅ ନ ଗୋ, କାଁଜେ କି ତାପନେ ବି ତ ନାଇଁ ଖାଇଥାଇନ ବେଲେ ମୁଇଁ କହୁଥିଲି କି ତମେ ନ ଫଟେଇ ଦିଅ, ତମେ ବି ତ ନାଇଁ ଖାଇ ତ ଚଲବା ବୋଲିଥିଲି। ଆଉ କି ସିନା ଫଟେଇନ, ମୁଇଁ ନିଜେ ନଡ଼ିଆ ଫଟାଲି ଆଉ ତାରପରେ ଗଲି ସେଟା ଚଢ଼େଇ ଦେଲି। ଆଉ ଫିର୍ ତାପରେ ମୁଇଁ ଯେନ୍ ଯେନ୍ ସାମାନ ମାନେ ନେଇଥିଲି, ସେ ସବୁ ଜିନିଷ୍ ଫିର୍ ଛିଏଇ ଦେଲି। ଆଉ ପାଏନ୍ଟା ଦେଖ ହେନ ଢାଲିଦେଲି, କାଏଁଯେ କି ହେନ ଫଟାବାର ସଜ୍ ନି ଥିଲା ନା, ଇଆଡ଼େ ଫଟେଇଦେଲି ଆଉ ହେନ ନେଇକିରି ପାଏନ୍ଟା ଚଢ଼େଇଦେଲି। ଆଉ ତାରପରେ ଯେନ୍ ଯେନ୍ ଜିନିଷ୍ ଛିଆବାର ଥିଲା ଛିଚୁଆ କରି ଆନି। ତାରପରେ ହେନ ପୂଜା ପାଠ ସାରଲି। ଆଉ ସେ ପାଖେ ଯେନ୍ ମନ୍ଦିର୍ ଅଛେ, ଶିବ ମନ୍ଦିର୍, ସେନ୍କେ ଗଲି। ତ ଇନ ଭୋଗଟେ ଦେବାର ଥିଲା, ତ ଭୋଗ ଧରିଥିଲି ଆଉ ଟିକେ ଫଲ୍, ମାନେ ବେଶୀ ନାଇଁ ଧରିଥାଇ। ସେନ ପୂଜା କରି ସାରି ଦେଇଥିଲି ନ ଅଲରେଡ଼ି, ତ ହେତ୍କି ଧରିକରି ମୁଇଁ ତାରପରେ ସେନ୍କେ ପୂଜା କରବାର୍ ଲାଗି ଗଲି। ତ ଏଇନ ତାରପରେ ପୂଜା ପୂଜି କଲୁ ବୋଲେ ମୁଇଁ ଇନ ଦୀପ ଜଲେଇ ସାରିଥିଲି ନ, ଭିତରକେ ପୂଜା କରି ନାଇଁ ଯାଇଥେନ। ତାପରେ ନାଇଁ ଏଇଟା ତାରପରେ ପୂଜା କଲି। ଆଉ ତାରପରେ ଭିତରେ ପୂଜା କଲୁ, ତାରପରେ ପରିକ୍ରମା କଲୁ ଆଉ ବାହାରି କରି ତାରପରେ ମନ୍ଦିର୍ ନୁ ଆସ୍ଲୁ। ଆଉ ଆଜ୍ କାଣା ହେଇଛେ ଘଟଣା ଗୁଟେ କହେମି କେଁ? ଆଜ୍ ନି ହେଇ, କାଏଲ୍ ହେଇଥିଲା ସେଟା। ଅସଲ କଥା କାଣା କି ମୁଇଁ ତ ସାବିତ୍ରୀ ବ୍ରତ ତ କରମି, କିନ୍ତୁ କାଣା ହେଇଛେ, କାଲ୍ ରାଏତ୍ ତକ୍ ବି ମୁଇଁ ଦୁବ୍ ଦୁବା ନାଇଁ ଆନିଥିଲି ନ, ମାନେ ଭୁଲି ହିଁ ଯାଇଥିଲି ଦୁବ୍ଟାକେ। ଫେର୍ ସକାଲୁ ତାପରେ ଯାଇକରି ଆନିଦେଲେ, ଫେର୍ ଦୁବ୍ ଗନ୍ଧି କଲି, ତ ଗୁଟେ ହରବର ହେଲା। ଆଉ ତାରପରେ ଇଟା ମନ୍ଦିର୍ ନୁ ଆମେ ଆସିଥିଲୁ ନ, ଆଉ ମନ୍ଦିର୍ ନୁ ଆସିକରି ତାଙ୍କୁ ଇଟା ଚଢ଼େଇ ଚୁଡ଼ା ଦେଲି। ତ ଫ୍ରେଣ୍ଡସ୍, ମୋର୍ ପୂଜାଟା ତ ଏନ୍ତା ହିଁ ଥିଲା, ପୂଜା ପାଠ। ତାରପରେ ତାଙ୍କୁ ଇଟା ଚଢ଼େଇ ଚୁଡ଼ା ଦେଲି, ଆଉ ତାରପରେ ଆମର ଆଖେ ପାଖେ ଯେତେ ଲୋକେ ଦେବାର କଥା, ମାନେ ପ୍ରସାଦ ସବୁ ନେଇକରି ବାଣ୍ଟି ବୁଟା କରି ଆସ୍ଲି। ଆଉ ତାରପରେ ଫଲମୂଲ ଖାନା ପିନା ଯେନ୍ଟା କଲି। ତ ମୋର୍ ପୂଜା ତ ଏନ୍ତା ଥିଲା, ବାକି ସବୁଆଡ଼େ ଦେଖବ ପୂଜା ମାନେ ଅଲଗା ଅଲଗା ହେସି। ବହୁତ ଲୋକ୍ ବହୁତ ଜିନିଷ୍ ବାନେସନ୍ ବି, ଇଟା ଏନ୍ତା କଲା, ସେଟା ସେନ୍ତା କଲା, ବାକି ବହୁତ ଆଡ଼େ ଅଲଗା ଅଲଗା ବି ଥିସି। ବାକି ସେ ସବୁ ଜିନିଷ୍ କାଁ କର୍ମା, ତ ଯାହାର ଆଡ଼େ ଯେନ୍ତା, ଆଉ ଯେନ୍ ମାନେ ବେଡ୍ କମେଣ୍ଟ ଦେବାର କଥା ତ ସେମାନେ ଦେସନ୍ ହିଁ ଦେସନ୍। ବାକି ସେ ସବୁ ଜିନିଷ୍ ଶୁନବାର୍ ନିନ, ଯାହାର ଆଡ଼େ ଯେନ୍ତା କରସନ୍ କରସନ୍। ଆଉ ମୁଇଁ ଯେତ୍କି ଜାନଲି ହେ ହିସାବେ ମୋର୍ କଲି। ତ କିଛି ଭୁଲ ଭଟକା ହେଇଥିବା ବୋଲେ ପ୍ଲିଜ୍ ମାଫ କରବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଯେନ୍ ମାନେ ବି ନୂଆ ଅଛନ୍ ସେମାନେ। ଆଉ ଇ ଭିଡ଼ିଓଟା ଏତ୍କିରେ ଏଣ୍ଡ କରୁଛେଁ, ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ। ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।